ହ୍ୟାଲୋ ଗାଇସ୍, ଆଜି ଆମେ ଇଟା ଇ ଆମର୍ ଗାଁରେ ବିହା ହଉଛେ, ଦେଖିଛି ବରଯାତ୍ରୀ। ହାଟ ଦେଖ ଉପରକେ, ଉପରକେ। ଇଟା ଯାଉଛୁ, ରୋଡ ଯାକ ଇଟା। ଯିମା ଚାଲ ଗାଇସ୍। ହାଟ ଦେଖ ଗାଇସ୍, ଚମକି ଚମକିଲା ଫଟୋଟା। ହାଟ ଦେଖ। ଦେଖ ଗାଇସ୍, କେତେ ଫଟକରା ଫଟା ହଉଛେ ଯେ ଏଟା। ଇଟା ବନ୍ ଯାକ ଏଟା ଯାଉଛୁ ଆମେ, ଏଟା ଦେଖ। ହେଟା ଫଟକରା ଫୁଟା ହଉଛେ। ଆରୁ ଆମେ ଯାଉଛୁ ଇଟା ଦୌଡ଼ି ତ ବାହାରଛୁ, ଇଟା ଗୁଟେ ଅଛେ। ହେଟା ଗୁଟେ ଫଟକରା ଫୁଟା ହଉଛେ। ଆଇ ଯାଉଛୁ, ସେଟା ଅନ୍ଧାର। ଆରେ ଆ, ଯିମା। ହେଟା କୁକୁର ପଟେ। କୁକୁର ପଟେ ଭାଇ। ଆର୍ ଇଟା ପିଲାମାନେ ଦୌଡ଼ୁଛନ୍ ଇଟା। ଇଟା ଗୁଡ଼େ। ଇଟା ଦେହ। ବରଯାତ୍ରୀ ଦେଖି ଯିବାର ଲାଗି ଇଟା ବନେ ଗୁରା ପିଲାମାନେ ଯାଉଛନ୍। ଇଟା ତୁଫାନ, ଏ ତୁଫାନ। ଦେଖ ଇଟା ତୁଫାନ, ହେ ତୁଫାନ ନାଚୁଛେ। ଇଟା ବରଯାତ୍ରା ଦେଖିଛେ, ବନ୍ ବାଗେ ଦେଖିଛୁ ଇଟା। ଏ ପି କିତ୍ରି ଅଟକ। ରଙ୍ଗ ମାନେ ନାଚୁଥିବେ ନା ବୋଇଲେ ଲାଗୁଛେ ରେ। ହେଟା ତ ନାଚିଛନ୍। ଚାଲ ଯିମା। ଆଗକେ ଯିମା ନା, ପୁରା ପୁରି ବରଯାତ୍ରା ଯେନ୍ତା ଦେଖମା। ଆମେ ଇଠାନେ ଦୁକାନ ଗୁଟେ ପଡ଼ବା। ଇଟା ଅନ୍ଧାର ଦିଶୁଛେ, ଇନୁ ଲାଇଟ୍ ଲୁଟା କିଛି ନି ଲଗା ହବାର୍। ହେଟା ପଛଆଡ଼େ ଆଉଛନ୍। ଇଟା ଗାନ୍ଧୀପଡ଼ା। ଆଡ଼େ ଦେଖ ଗାଇସ୍, କେତେ ରିସ୍ ଆବାଜ ଦଉଛେ। ପିକେ ଡିଜେ ଆନଛନ୍ ପରେ। ଇଟା ଯିମା। ହାଡ଼ ଦେଖ ବରଯାତ୍ରୀ। ଦେଖି ଯିମା ଗାଇସ୍। ଏଟା ଗାଇସ୍ ଦେଖୁଛ। ଆମେ ଦେଖି ଯିମା, ଚାଲ। ଏ ପାଖକେ ଯାଉଛୁ। ହାଡ଼େ ଦେଖୁଛ ଗାଇସ୍। କେନ୍ତା ବରଯାତ୍ରା। ବରଯାତ୍ରା ବନେ। ଏଇଟା ସବୁ। ହେଟା ନାଚୁଛନ୍, ଇଟା ଉପରେ ନାଚବେ, ଇଠାନେ ନାଚବେ ଗାଇସ୍, ଆସନ୍। ବରଯାତ୍ରୀ ଏଟା। ଆମେ ଆସନ୍ ଯିମୁ, ଇଟା ନାଚବେ ଯେ। ଆ ଦେଖି ଯିମା। ଆରେ ଗାଇସ୍, ଦେଖ ଗାଇସ୍, ଦେଖ ଗାଇସ୍, ଇଟା ଖେଳା କରୁଛନ୍। ଇଟା ଆମେ ଯିମୁ ହେବା। ଇନୁକେ ହେଲେ ଜୁମ୍ କରମୁ ଇଠାନୁ। ଇନୁ ଦେଖମା ଇଟା। ଏଟା ଗାଇସ୍, ନାଚୁଛନ୍ ରଙ୍ଗମାନେ ଦେଖ। ରଙ୍ଗମାନେ ନାଚୁଛନ୍ ଏଟା। ଆର୍ ଦେଖ ଉପରକେ, ଦେଖ ଉପରକେ, ଉପରକେ ଦେଖଲେ ସେ ଜାନ। ନାଚୁଛନ୍ ଏଟା। ନାଚୁଛନ୍ ଦେଖୁନ୍ ତ।